କେ? ତମକେ ଆମେ କାଣା ଭାବସୁଁ ତମକେ ଜାନିଛ? କାଣା ଭାବସୁଁ ବାବୁରେ? ଆରେ କାଁ ହେଲା ଯେ, ଆରେ ହେ ସୁଝାରି, ଫାରି ମୋର ନିଆଲି ମଲି, ନିଆଲି ମଲି, ଇ ଗାଁର ଅଙ୍ଗନବାଡ଼ି। ଆମର୍ ନନୀ ଚାକରି କରସନ୍। ଅଙ୍ଗନବାଡ଼ିରେ କାଣା ଦେସନ୍ ବାବୁରେ ଅଙ୍ଗନବାଡ଼ି? ଅଣ୍ଡା। ଅଣ୍ଡା ଦେସନ୍। ଏ ତତେ, ଏ ତତେ କେ ପଚାରେ, ତୁଇ ତ ଅଇଁଠା ଖଲି। ଏ ଗୋ ତତେ କେ ପଚାରେ, ତୁଇ ତ ଅଇଁଠା ଖଲି। ଆଗୋ, ଆମର୍ ନନୀକେ ହେନ୍ତା ନାଇଁ ବଲବ। ଥରେ ହେ ଖଲିରେ ଖାଇଲେ, ଖଲି ଆର୍ ରକ୍ସନ୍ ବାଲ ଦୁଇ ଦୁଆ କରି ଫିକି ଦେବେ। ଆଗୋ, ତମେ ମାନେ ହେନ୍ତାଟା ଯେ, ହଁ। ଆମର୍ ଘରର ମୁନୁଷ ପିଲା ନେଇଥିଲେ ବି ତମେ ଏଠା ଚାଟି ଯାଇଛ। ହେଲେ ବାବୁରେ, ଗୁଟେ କଥା, କାଣା ଜାନିଛ? ଏ ତମେ ଲକ୍ଷ୍ମୀ ରୂପେ ଗୋ କାଣା ନେ କଲ? କାଣା କଲି, କାଣା କଲି? ଏଇ ନାରୀ ରୂପେ ଗୋ କାଣା ନେ କଲ? କାଣା କଲି? ଏ ତୁମର ଘଇତାକେ ଛାଡ଼ି ପଲେଇ ଗଲ। ହେଟା ମୋର୍ ଭୁଲ କାଁ? ତମର ଭୁଲ ନୁହେଁ ସେ। ମୋର୍ ଭୁଲ କାଁ ହେଟା? ନୁହେଁ ସେ। ନୁହେଁ ସେ ଗୋ ବାବୁ। ବାବୁରେ, ହେଲେ ମୋର୍ ଘଇତା କେନ୍ତା କରି ଘରେ ଏକଲା ରହେବା ବୋଲିକରି ଭାବି ନାଇଁ ପାରଲେ, ଆର୍ କାଁ କଲେ ଜାନିଛ? କେନ୍ ଜଙ୍ଗଲେ ଯାଇକି ରହିଲେ। ଏ ତୁମର ଘଇତାକେ ଛାଡ଼ି ପଲେଇ ଗଲ। ଏ ତମେ ଲକ୍ଷ୍ମୀ ରୂପେ ଗୋ କାଣା ନେ କଲ? ଏ ତୁମର ନାରୀ ରୂପେ ମାଇ କାଣା ନେ କଲ? ଇଟା ତ ଗଲା। ଆଗକେ କାଣା ଅଛେ ଜାନିଛ? ଆଗୋ ତ୍ରେତୟା ଯୁଗରେ ଜାନ, ଆର୍ ସୀତା ରୂପେ ହେଲ ଜନ୍ମ ଗୋ, ସୀତା ରୂପେ ହେଲ ଜନ୍ମ। ହଏ ଗୋ, ତ୍ରେତୟା ଯୁଗରେ ସୀତା ରୂପରେ ଜନ୍ମ ହେଲି ବୋଲି ମୁଇଁ ବି ଜାନିଛେଁ। ହଁ, ଯେ ହେଲେ କାଁ କଲି? ପିତା ସତ୍ୟ ପାଲି ଯେତେବେଲେ ଆମେ ଦୁଇ ଭାଇ ଯେତେବେଲେ ବନବାସ ଯିମୁ ବୋଲୁଥିନୁ, ହଁ, ହଁ। ତମେ ବି ଆମର ପଛେ ପଛେ ଯିମି ବଏଲ। ହଁ, ହେଲେ ତମକେ ନେଇକିରି କେନେ ରଖଲୁ? ପଞ୍ଚବଟୀ ବନରେ। ଯେତେବେଲେ ପଞ୍ଚବଟୀ ବନରେ ରଖିଛୁ ବାବୁରେ, ହଁ, ହଁ। କାଁ ହେଇଛେ ଜାନିଛ? କାଁ ହେଲା? ଆଗୋ ତ୍ରେତୟା ଯୁଗରେ ଜାନ, ସୀତା ରୂପେ ହେଲୁ ଜନ୍ମ ଗୋ, ସୀତା ରୂପେ ହେଲୁ ଜନ୍ମ। ହଁ, ହଁ। ଆଗୋ ରାବଣ ଆସିଲା, ମାଇ ଗୋ, ତୋତେ ହରି ନେଲା। କାହାର ଲାଗି? ତମର ଲାଗି। ହାଁ? ଏ ସବୁ ତମର ଲାଗି। ଆର୍ ତମେ ଫେର୍ କହି ହଉଛ। ଯେତେବେଲେ ରାବଣ ଚୁରେଇ କରି ନେଇଗଲା। ଏଟା କାହାର ଲାଗି ନେଲେ? ତମର ଲାଗି। ହେଲେ କେନ୍ ଜାଗାରେ ରଖିଥିଲେ ଜାନିଛ? ତମେ କାଁ ହେଲା ମତେ ଛାଡି କରି ଗଲ? ଅଶୋକ ବନରେ। ଆଜି କାଁ ଯେ ଛାଡି କରି ମତେ ଗଲ? ତମର କୁଟୁମ୍ବର କଥା କହିଲେ ଯେନ୍ ମହାଭାରତ ହେବା। ହେନ୍ତା କାଁ? ସକାଲ ପାଇଯିବା ହେ ବିଷୟରେ କହିଲି। ଆଗ ତମେ ଛାଡି କରି ଯାତାନି ଆର୍ ମତେ ରାବଣ ନେତାନି, ଭୁଲଟା ତମର ଆର୍ କାଣା ମତେ କହୁଛ ଗୋ? ଅଛନ୍ ଇନେ ଯେ ସାକ୍ଷୀ। ତମର କିଏ ବାବୁରେ? ରାବଣଙ୍କର ଭଉଣୀ ନାଁ ହଉଛେ କିଏ? କାଁ ନା? ସୂର୍ପନଖା। ହଁ, କାଁ ହେଲା? ଯେତେବେଳେ ରାମ ଲକ୍ଷ୍ମଣ ସୀତା ଯେଲେ ପଞ୍ଚବଟୀ ବନକୁ ଗଲେ, ହଁ, ହଁ। ସେ ଆମର ବିପିନ ଆଜ୍ଞା ଆସିକରି କୃଷ୍ଣଙ୍କୁ 20 ଟଙ୍କା ଦେଇଛନ୍ତି। ସେଇ ରାଧା କୃଷ୍ଣ ତାଙ୍କର ସବୁ ପରିବାରକୁ ଭଲରେ ରଖିଥାନ୍ତୁ, ଭଲାନ ଦେଖିବା। ହରି ବୋଲ। ତାଙ୍କର ମନସ୍କାମନା ପୂରଣ କରନ୍ତୁ, ଭଲାନ ଦେଖିବା। ହରି ବୋଲ। ହେଲେ କାଁ କର ଜାନିଛ? ଯେତେବେଲେ ରାମ ଲକ୍ଷ୍ମଣ ସୀତା ଦେବୀ ପଞ୍ଚବଟୀ ବନକେ ଯାଇଛନ୍, ହଁ, ହଁ। ତାର ପଛେ ପଛେ ଆର୍ ଜଣେ ପହୁଞ୍ଚି ପଡଲା। ସେ ହଉଛନ୍ତି କିଏ? କିଏ? ସେ ହଉଛନ୍ତି ସୂର୍ପନଖା, ରାବଣଙ୍କର ଭଉଣୀ। କେନ୍ତା କରେ ଗୋ? ଯେତେବେଳେ ପହୁଞ୍ଚି ପଡିଛନ୍, ହଁ, ହଁ। ସେ ଗୁଟେ ଦିବ୍ୟ ରୂପ ସୁନ୍ଦରୀ ମାୟା କଲି। ତାର ନାକ କାନକେ ଛେଦିକିରି ବଟେଇ ଦେନୁ। ତାରୁ 2 ନମ୍ବର କିଏ ଆଲା ବାବୁରେ? 2 ନମ୍ବର କିଏ ଆଲା ଜାନିଛୁ? 2 ନମ୍ବର ସେ ରାବଣଙ୍କର ତାଙ୍କର ଭଣଜା ଆସଲା। ସେଟା କିଏ ବାବୁରେ? ସେ ମୃଗ ରୂପରେ ଯେତେବେଳେ ଆସଲା, ସେ ବି ଗୁଟେ ମାୟା କରିକିରି ପଲେଇ ଗଲା। ଲାଷ୍ଟକେ ରାମଚନ୍ଦ୍ରଙ୍କର ତାଙ୍କର ପତ୍ନୀ ହଉଛନ୍ତି କିଏ? ସୀତା ଦେବୀ। ଲାଷ୍ଟକେ ତମେ ବି ମତେ ମାୟା କରିଦେଲ ସେ ଜାଗାରେ, ଆର୍ ନେଇ ସହିପାରେ ବଇନି ଆର୍ ବାବୁରେ, ହେ ମୁଁ ହେତାର ପଛେ ହେଲେ ପଲାସି ବଇନି। ଯେତେବେଳେ ରାବଣ ଚୁରେଇକୁ ନେଇଛେ, ଅଶୋକ ବନରେ କାଁ କରିଥିଲେ? ଦୁଇଟା ଛୁଆ ଜନ୍ମ କରିଥିଲେ। ହଁ, ହେଲେ ବାବୁରେ ସେନେ ତ ରାମଚନ୍ଦ୍ର ଭଗବାନ ନାଇଁ। ଆଗୋ ମାମୁ, ମୁଇଁ ବିଟପି ହିଁ କରି, ଅସତୀ ହିଁ କରି ଛୁଆ ଜନ୍ମ ନାଇଁ କରିଥି। ତାଙ୍କର ଲାଗି ଏକା, ତାଙ୍କର ଲାଗି କାନ୍ଦି କାନ୍ଦି କରି ଆଖିରୁ ଦୁଇ ଟୁପା ଲୁହ ବାହାରିଥିଲା। ସେନୁ ଛୁଆ ଜନ୍ମ ଦୁଇଟା ହେଇଥିଲା। ଏଛେନ୍ କାନ୍ଦ ତ ଦେଖମି କେନ୍ତା ବାହାରବା ଯେ। ମା, ଇହାଦ କାଣାକେ ବାଧୁଛେ କାନ୍ଦମୁ ଗୋ? ଇହାଦ କାଣାକେ ବାଧୁଛେ କାନ୍ଦମୁ କହ ତ? ଇହାଦେ ରାଗ ଲାଗୁଛେ, ତମେ ଜଲଦି ପଲ ବୋଲି। ହେ ଟୁକେଲ ମାନେ ହେ ବାହାନା କରସ। ବାରି ଆଡ଼କେ ଗଲେ ଟୁପ୍ କରି ହେଲୋ। ଇନେ ମୋର ସ୍ୱାମୀ ଅଛନ୍, ପରେ ଲଗାମି। ତୁମେ କାହିଁ ଯାଇଥିଲୁ? ହେ ନା ଖୁରିକିନା ଟିକେ ମାରି ଯାଇଥିନି। ଏନ୍ତା ବାହାନା କର ତ। ହେଲେ ଦ୍ୱାପର ଯୁଗରେ କାଣା ଅଛି ଜାନିଛୁ? ଆଗ ଟୁକେଲ ମାନେ କେନ୍ତା କେନ୍ତା କରସନ୍ ଯେ ସବୁ ଜାନିଛନ୍, କମ୍ ପାପିଟା ନାଇଁ ସେଇଟା। ଆଗୋ ଦ୍ୱାପର ଯୁଗରେ ଜାନ, ରାଧା ବୋଲି ତୋର ନାମ ଗୋ, ରାଧା ବୋଲି ତୋର ନାମ। ହେ, ହେ। ଦ୍ୱାପର ଯୁଗରେ ଜାଣ ରାଧା ବୋଲି ତୋର ନାମ ମାଇ, ରାଧା ବୋଲି ତୋର ନାମ। ଯେ କାଁ ହେଲା? ଆଗୋ ସେଇ ଦ୍ୱାପର ଯୁଗରେ କୃଷ୍ଣଙ୍କର ଛଳେ। ହଁ, ହଁ। କାଁ କରିଥିଲ? କାଁ କନି ଗୋ ବାବୁ? ବାବୁରେ, ଯେତେବେଲେ କଂସକୁ ମାରିକରି ଯେତେବେଲେ ଦ୍ୱାରିକାରେ ଯେତେବେଲେ ଅଷ୍ଟପାଟ ବଂଶୀ ବିବାହ କରିକରି କୃଷ୍ଣ ଭଗବାନ ଅଛନ୍, ଇଆଡ଼େ ରାଧା କାଁ କଲେ ଜାନିଛୁ? ଝିଅ ଗୁଟେ ଜନ୍ମ କରିଥିଲେ। ହାଁ? ସେଟା କାହାର ଆଡୁ ଜନ୍ମ କରିଥିଲେ ବୋ? ହାଁ? ଆଗ ତମରଟା ସାର, କହିଦେମି ଶୁନବ। ଚାଲ। ମତେ କାଣା ଦୋଷ ଦଉଛ ଗୋ? କହ, କହ, ମୁଇଁ ଆନ୍ନେ ସାରେ। ହଁ, ତମେ ସାର ତା, ତମେ କହତେ ଯାଅ, ମୁଇଁ ଶୁନତେ ଯାଉଛେ। ମୋରଟା ସଇଲାନ। ସଇଲାନ। ହଁ।